ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଦେଖୁନ୍, ସକାଲୁ ସକାଲୁ ଇଟା ପଲେଇ ଆସିଲେ କିଚେନ୍‌କେ, ପଲେଇ ଆସିଲେ ଯେ କାଁ କର୍ମ, ସବୁ ପୋଡ଼େଇ ପୋଡ଼ାକିରି ଥୁଇଦେଲି। ତ କେନ୍ତା ହେଇଛେ କହେବି ନା, ଆଜି ତାର୍ ବାପା ହୁରେ ବାହାରକେ ଗଲେ ନ ବଏଲେ, ବାହାରକେ ବି ବୋଲଛେ, ଆଜି ବାହାରେ ଖାଇବି ବଏଲେ କିନି, ଟିଫିନ୍‌ଟା ଆଜି ବାହାରେ ଆମେ ଖାଇମୁ, ଘରେ ନାଇଁ କର ବଏଲେ। ତ ମା ପୁଅ ଲାଗି ଆମେ ଇଟା ଚୁଡ଼ା ଉପମା ଟିକେ କରିଦେଲି। କରିଦେଇଥିଲି ତ ସେଥିର୍ ଭିତରେ ତାର୍ ବାପା ହୁରେ ଗଲେ, ଡ୍ୟୁଟି ଗଲେ ଏନ୍ତା, ତାକର୍ ପଛେ ପଛେ ଆମର୍ ଶ୍ରୀଧର ବାବୁ ଆମର ଗଲେ, ଆମର ଆୟାନ ବାବୁ ହେଲା। ତ ମୁଇଁ ସେ ତାକେ ନେଇଗଲି ଯେନ୍ତା, ଆଇଲା ବେଲକୁ ମୁଇଁ ଭାବୁଛେଁ କି ଗ୍ୟାସ୍‌ଟା ବନ୍ଦ କରିକିରି ଆଇଛେଁ କାଏଁ ସେ ବୋଲିକିରି। ଆଇଲା ବେଲକୁ ପୁଡ଼ି ପୁଡ଼ାକିରି ଅଛେ ରେ, ଆର୍ କାଁ କରବ? ତ ହନ୍ତା କାଣା କି ହେଟା ଯାହା ବାହାରଲା କିନି, ତାପରେ ମୁଇଁ ଉପରୁ ଉପରୁ କୁଲ୍ଲି, ଆଉ ହନ୍ତା କାଣା କି ତଲର୍‌ଟା ତ ଏନ୍ତିରେ ବନ୍ଧାକୋବିରେ ହେଟା ଜଷ୍ଟ ପକେଇକି ଯାଇଥିଲି କିନି, ବୋଇଲେ ବନ୍ଧାକୋବିରୁ ପାନି ବାହାରସି, ସେଟା ମଲା, ସେ ପାନିଟା ମରି ଯାଇକରି ତଲ ଆଡ଼ୁ ଯାହା ଶୁଖିକିରି ପୁଡ଼ି ଯାଇଛେ, ଉପର ଟିକୁ ଥିଲା। ଉପରଟା ଯାହା ଯାହା ବାହାରଲା କିନି ହେଟା ପୋଡ଼ି ଦେଇକିରି ହେଟା ବନ୍ଧାକୋବି ଚୁଡ଼ା ଉପମା କରିଦେଲି। ଭାବିଥିଲି ଆଜି ପୁରା ବନ୍ଧାକୋବି ଟମାଟୋ ବେଶୀ ଦେବି, ଚୁଡ଼ା କମ୍ ଦେଇକିରି କରବି ଚୁଡ଼ା ଉପମାଟା ବୋଲିଥିଲି। ଦେଖଲା ବେଲକ ତ ମୁଇଁ କହିସି ନା, ମୁଇଁ ଭାବିଥିସି ଗୁଟେ, ହେସି ଗୁଟେ। ତ ଦେଖଲା ବେଲକ ଅଧା କରେଇ ଖାଇଦେଲା, ଆର୍ ଅଧା ଯାହା ବଚଲା ହେଟା କରି କୁରା ଦଉଛେଁ। ହେଟା ମୋର୍ ପୁଅ ମତେ ଗୁଟେ ଗୁଟେ ଇଟା ଦେ, ସେଟା ଦେ, ହେଟା ବୋଲି ବୋଲି ଗୁଟେ ଗୁଟେ ଡବା ଆନୁଛେ। ତ ଚୁଡ଼ା ଉପମାରେ କିନି ମୁଇଁ ଚିନି ଟିକେ ପକାଲେ ମତେ ବହୁତ ବହୁତ ଭଲ୍ ଲାଗ୍ସି। ତ ହେଟା ଚିନି ଟିକେ ପକେଇକିନା ଦେଖ, ମୋର୍ ଚୁଡ଼ା ଉପମା ରେଡ଼ି ହେଇଗଲାନ। ଯାଉଛେଁ ଆୟାନକୁ ଦେଇଦେବି, ସେ ଖାଉଥିବା। ତାପରେ ମୁଇଁ ଯିବି ଗାଧା ବଢ଼ା କରିଦେବି, ନୁହେଁ ଗାଧାତାଲି। ତାହାକେ ଦେଇ ଦେଇଥିବି, ସେ ଜଷ୍ଟ ବସିଥିବା, ଆର୍ ମୁଇଁ ଖାଇ ଖୁଆକିରି ଗାଧି ଗୁଧାକିରି ପଲେଇ ଆସିବି ନ। ଆମର୍ ଆୟାନକେ ଦେଇ ଦେଇଛେଁ ଖାଇବାର୍ ଲାଗି, ସେ ଖାଉଛେ। କାଁ କରବ, ମୋର୍ ଚୁଡ଼ା ତାର୍ ବାପା ଗଲେ ବଏଲେ କିନି, ମୁଇଁ ସାଡ଼େ ପଲେଇ ଯାଇଥିଲି ବଏଲେ ଆଇଲା ବେଲକ ପୁରା ପୁଡ଼ି ପୁଡ଼ା ଯାଇଥିଲା। ତ ଏଟା ଅଲଗାଲି, ଉପରୁ ଉପରୁ ଯାହା ହେଲା ଏଟା ବାହାରଲା ଏଟା ପକେଇଦେଲି ଚୁଡ଼ା ଉପମାରେ। ତ ଏଟା ଆମର୍ ଆୟାନକୁ ଏଟା ଖାଇବାର୍ ଲାଗି ଦେଇ ଦେଇଛେଁ। ମୁଇଁ ଯାଉ ହୁ ଅଛେ, ଗରମ ଥଣ୍ଡା ହଉ ଖାଇବୁ। ଏ ଖାଇବାର୍ ଏଇଛା ବିଜି ରହିବା ନା, ମୁଇଁ ତ ଯାଇସି ଗାଧିକିରି ପଲେଇ ଆଇବି। ଫାଇନାଲି ସାଙ୍ଗମାନେ, ମୁଇଁ ଗାଧି ଗୁଧାକିରି ଆସିଲି, ଏଟା ପୂଜା ପୂଜି କରି ସାରିଲି ନା, ଆଉ ଏଟା ଖାଇ ଦଉଛେଁ, ଚୁଡ଼ା ଉପମା ଟିକେ ଖାଇଦେବି ଯାଉଛେଁ। ଆଉ ମେଘୁଆ ପାଗ ଆଜି ବି ଦେଖ କରିଛେ। ମେଘୁଆ କରିଦଉଛେ, ଖରା କରିଦଉଛେ, ଦେଖ କେନ୍ତା ହେଇଛେ ଯେ ଆଜି ପାଗଟା। ମେଘୁଆ କରିଦଉଛେ, ଟିକେ ଖରା କରିଦେଇକିରି ମେଘୁଆ କରିଦଉଛେ। କାଁ କରବ? ଚୁଡ଼ା ଉପମାଟା ବଢ଼ିଆ ଲାଗୁଥିଲା, କାଁ କରବ, ଟିକେ କେନ୍ ଆଡ଼େ ଗଲି, ମିଷ୍ଟେକ୍ ହେଇଗଲା, ପୁଡ଼ିଗଲା, ନାହେଲେ ତ ଆହୁରି ବଢ଼ିଆ ଲାଗିଥିତା। କାଁ କରବ? ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମର୍ ଖିଆପିଆ ସରିକିରି ଏଇଟା କିଚେନ୍‌କୁ ଆସିଲି ନ। ଆଉ ସେପଟେ ଭାତ ଆର୍ ଟିକେ ହେବା, ନୁହେଁ ହୁଏ ତାଲି। ତ ଏଇଟା ରାନ୍ଧି ଦଉଛେ କୋବି ତରକାରୀ। ଆଜି ତ ହେଇଗଲାନ ଗୁରୁବାର, ବଇଲେ କାଲ୍‌କି ତ ଶୁକ୍ରବାର ବଜାର ବସବା। ବେଲେ ଏନ୍ତେ ତ ପନିପରିବା ଯାକ 8 ଦିନ ହେଇଗଲାନ, ହେଥିର୍କୁନୁ ରାନ୍ଧି ଦେସି। ଫୁଲକୋବି ଗୁଟେ ଥିଲା ଆର୍ ଯେନ୍ ଆନିଥିଲି, ଏ ଗୁଟକୁ ଯେନ୍ ଥିଲା କିନି, ଗୁଟକୁ ରାନ୍ଧି ଦେସି ବଲି ଆଜି କିନି ଭାବଲି ଆର୍ ଏଇଟା ରାନ୍ଧି ଦଉଛେଁ ଫୁଲକୋବିଟା। ବାବୁ କିନି ଶୁଇଥିଲା ନ, ଖାଇ ଖୁଆକିରି ନ କହିସି ନ ବି ଶୁଇଥିଲା, ମିନି ଉଠି ପଡ଼ଲାନ, ତାହାକେ ବି ଗୁଧାଲେ ଯାଇକିରି। ଠିକ୍ ଟାଇମ୍‌ରେ ଉଠଲା ବି, 11:30 ହେଲାନ। ଏନ୍ତି ମିନି ଘର ଦୁଆର ପୁଛା ପୁଛିନ୍ କରୁନ୍ କିନି ମତେ ବାଜିଯିବା, 12 ବାଜିଯିବା। ତ ଠିକ୍ 12 ବାଜିଲେ ଗୁଧେଇ ଦେବି ତାହାକେ, ମିନି ଗୁଧେଇ ଗୁଧାକିରି ହନ୍ତା କାଣାକା ଶୁଆବି। ଆର୍ ନାଇଁ ଶୁଏ ତ, ଆର୍ ନାଇଁ ଶୁଏ ସେ। ଦିନ ବେଲେ କିନି ଥରେ ଶୁଇବା, ଆର୍ ଯାଇକିରି ରାତି। ଯଦି ବାଇଚାନ୍ସ କେବେ ଦିନ ବେଲେ ଯଦି 9ଟାରୁ କି 9:30ରୁ ଶୁଇଲା କିନି, ଯଦି ଉଠବା 10:30 କି 11 ବଜେ କିନି, ବାଇଚାନ୍ସ ଯଦି ଜବରଦସ୍ତି ଟିକେ ଶୁଆବ ବୋଲେ ଯାଇକିରି ଶୁଇବା ତ ଶୁଇବା, ନାହେଲେ ଦିନକୁ ଥରେ, କମ୍ପଲସରି ଦିନକୁ ଥରେ ସେ ଶୁଇବା। ଯେତେବେଲେ ତାହାକେ ବି ନିଦ ଲାଗ୍ବା କିନି, ତାହାକେ ଆକ୍ଚୁଆଲି ନିଦଟା ଆଏସେ କେତେବେଲେ, 10ଟାରୁ 11ଟା ଭିତରେ ହେଲା, ଏ ଭିତରେ ତାହାକେ ନିଦଟା ଆସ୍ବା। ବଇଲେ କିନି ହେତ୍କି ବେଲେ ଯେନ୍ ଶୁଇବା, ହେତ୍କି ଟାଇମ୍‌ରେ ଯଦି ତାହାକେ ଗୁଧାଇ ଗୁଧାକିରି ଖୁଆଇ ଖୁଆକିରି ଶୁଆଇଛ ତ ଅଚିନ୍ତା ପୁରା 1, 1:30 ବଜା ତକ୍ ବି ଶୁଇବା। ଯଦି ନାଇଁ ଗୁଧେଇଥିବ, ଖୁଆଇଥିବ କିନି, ନାଇଁ ଖୁଆଇଥିବ ବୋଇଲେ ବାଧ୍ୟ ସେ ଉଠି ପଡ଼୍ସି 12 ବଜେ। ଆର୍ ଦିନେ ଦିନେ ଯେ ନାଇଁ ଉଠେ ବି, ଯେନ୍ ତାର ନିଦ ଥିବା ପୁରା, ବୋଇଲେ ହେନ୍ତା କର୍ସି, କାଁ କରବ? ତ ଇଟା ଦେଖୁନ୍, ଭାତ ମୁଇଁ ଗାଲି ଦେଲି ନ, ହେ କରେଇରେ ଗାଲି ଦେଲି ହେ କରେଇରେ କିନି, ଜାଲିଟା ବଢ଼ିଆ ଖାପ ଖାଇସି ବୋଇଲେ ହେଟା ତୁନ ଓହ୍ଲେଇଲି ଆଉ ଓହ୍ଲେଇ ଦେଲି। ତାପରେ ହେଟା ହେ କରେଇରେ ହେଟା ତା କାଣାକା ଛାନି ଦଉଛେଁ। ତାପରେ ଖୁରିଗିନା ଯାକ ଯାହା ଯାହା ଅଛେ ଇନେ ସବୁ ଯେନ୍ ଲଟ୍କା ଫଟ୍କା ଯାହା ହେଇଛେ ସବୁ ମୁଇଁ ନେବି, ସବୁ ମଜାମୁଜି କରବାର୍ ଲାଗି ହେଟା। ଆର୍ ମୁଇଁ କିଚେନ୍ ଘରଟା ମୁଇଁ ସଫାସୁଫି କରବି, ତାପରେ ହେଟା ବାବୁକୁ ମୁଇଁ ଗୁଦାଗୁଧି କରବି। ଆର୍ ଇଟା ଦେଖୁନ୍, ଇଟା କିଚେନ୍ ଘରଟା ପୁଛି ପୁଛି ଦଉଛେଁ। ମୁଇଁ ରାନ୍ଧି ସାଇଲେ କିନି ଟିକେ କିନି ପୁଛି ଦେସି, ଆର୍ ପଛେ ଯଦି କରବି, ହଁ କରବି, ହଁ କରବି ବସେ କିନି, ବଇଲେ ଫିନ୍ କଧରା ଲାଗ୍ସି ପୁରା। ଯେନ୍ ଘିଡ଼ି ଯେନ୍ ଟାଇମ୍‌ରେ କିନି ଯେନ୍ଟା କରବି ବଲବି ତ କରବି, ନାଇଁହେଲେ ତ ଯା, ଶୂନ୍ ନାଇଁ ହେଇଥାଏ। ସେ ନାଇଁ କହୁଥିଲି, ଅଟା, ସୁଜି, ତେଲ ଯେନ୍ ଆନି ଦେଇଥିଲେ, ସେଟା ସେନେ ପଇଲା, 2 ଦିନ ପଇଲା, 3 ଦିନ ପଇଲା। ଏତ୍କି ଦରକାର୍ ନାଇଁ ହଉଥାଇ ଅଟା, ସୁଜି, ତେଲଟା ବୋଇଲେ କିନି, ହଁ ରଖ୍ବି, ହଁ ରଖ୍ବି, ହଁ ରଖ୍ବି ବୋଲିକିରି କାଲି ଯାଇକିରି ସେଟା ରଖିଛେଁ ହେଲା, ହେତେ ଦିନୁ। ହେନ୍ତା ହେସି, କେନ୍ତା କର, ଦରକାର୍ ପଡ଼ିଲେ ଯାଇକିରି ଯେନ୍ କାମଟା ହେଲେ ସୁର୍ ହେସି, ନାଇଁ ହେଲେ ତ ସୁର୍ ବି ନାଇଁ ହୁଏ ମୋର୍। ତ ଇଟା ଯଦି କରବି, ହଁ କରବି, ଥାଉ ବୋଲବି ବେଲେ, ମୁଇଁ ସନ୍ଧ୍ୟା ବେଲକୁ ରାନ୍ଧି ଆଇଲା ବେଲକୁ ଗ୍ୟାସ୍ଟା ଯଦି ମଇଲା ହେଇଥିବା ବେଲେ, ଯା ରାନ୍ଧବାର୍ ଲାଗି ଯେନ୍ଟା ବି ଆସିଥିବ, ମୁଡ୍ ଖରାପ୍ ହେଇଯିବା। ଯଦି ଗ୍ୟାସ୍ଟା ଟିକେ ସଫା ସୁତର୍ ହେଇକିରି କିଚେନ୍ ଘରେ ଯଦି ସଫା ଥିସି, ରାନ୍ଧବାର୍ ଲାଗି ଭଲ୍ ଲାଗ୍ସି କିନି କହ ତ? ମତେ ତ ବୁଆ ଭଲ୍ ଲାଗ୍ସି। ହେଥିର୍ ଗୁନୁ କିନି ସବୁବେଲେ ମୁଇଁ ଚାହେଁସି ଯେତେବେଲେ ଯାଏଁ ଫଟାଫଟ୍ ଫଟାଫଟ୍ କରିଦେବାର୍ ଲାଗି। ଯଦି ଯେନ୍ ଦିନ କଦରି କୁଦ୍ରା ଦେଇଥିବି ବୋଇଲେ ସରିଗଲା କଥା ପୁରା, ଆର୍ ସେଦିନ ଆର୍ ନାଇଁ ସଫା କରିପାରନ, ହେନ୍ତା ହେସି। ତ ହେଟା ହେଥିର୍ ଗୁନୁ ସଫାସୁଫି କରିଦେସି ବଇଲି ବାବୁ, ଆଘ ହେଟା ସଫା ସୁତର୍ କରିଦେବି, ତାପରେ ମୁଇଁ ଯିବି ଆୟାନ୍କ ଗୁଧାଗୁଧି କରବି। ଇଟା ଦେଖୁନ୍, ଆୟାନ୍କେ ଗୁଧେଇ ଗୁଧା କରି ଆନି ସାରଲିନ। ଗୁଧେଇ ସାରଲେ ଛୁଆମାନଙ୍କର୍ କାନରୁ ପୁରା ସେ ମଇଲା ଲେଖାନ୍ଟା ଥିସି କିନି କହ ତ, ତ ମୁଇଁ ତାହାକୁ ଥରେ ଲେଖାନ୍ ମତା କାଣା କା ସଫା କରସି ହେଲା, ମତେ ଭଲ୍ ନାଇଁ ଲାଗେ ନା ହେଲେ। ହେଟା ଟିକେ ଆଘ ଛୋଟ୍ ବେଲେ କିନି କୁତ୍କୁତା ଲାଗୁଥିଲା ଯେ ଦେଖାଇ ଦଉଥିଲା, ଏବେ ବି ନାଇଁ ଦେଖା ନାଇଁ ଗଲା, ତାହାକେ କୁତ୍କୁତା ଲାଗୁଛେ ଯେ ହେନ୍ତା ହଉଛେ ହେଲା। ଦାନ୍ତ ଦେଖାଉଛେ ଆର୍ କୁତ୍କୁତା ଲାଗୁଛେ ଯେ ହେନ୍ତା ହଉଛେ। ଛୁଆ ବେଲେ ଯେ କାଣା ନାଇଁ ଜାନଥାଇ ହେତ୍କି ବୋଇଲେ କିନି ଚୁପ୍ ହେଇକି ଦେଖାଇ ଯାଇଥାଏ। ଏବେ ଯେ ନିଜେ ନିଜେ ଯଦି ମୋର୍ ପୁଅ ଇଟା ମୁଇଁ ଖୁଡ଼ଖୁଡ଼ାଉଛନ୍ ଦେଖୁଛେ କିନି, ସେ ଯେତେବେଲେ ବି ତାର୍ କାନ ଖୁଡ଼ଖୁଡ଼ାବା କିନି, ହେନ୍ତି ବାନ୍ଧି ଖାଡ଼ି ତ ନାଇଁ କରେ, ଯେନ୍ଥିରେ ମୁଇଁ ଖୁଡ଼ଖୁଡ଼ାଉଛନ୍ ସେ କପାରୁଆ ଯେନ୍ କାଠି ନାଇଁ ସେ କାଁ ଯେନ୍ କପା ଦୁହିଁ ପଟେ ଲାଗିଥିସି, ହେନ୍ତାଥିରେ ହେଟା ରଖିଛେଁ ଗୁଟେ ପକେଟ୍ କିନି, ହେଥିରେ ବାବୁଟା ଖୁଡ଼ଖୁଡ଼ାସି। ବୋଇଲେ କିନି ସେ ଦେଖିଛେ, ଯେତେବେଲେ ବି ହେନ୍ତା ଖାଡ଼ି ପାଇବା କିନି, ସେ ଜାନିଛେ ଯେ ଇ ଖାଡ଼ିରେ ହିଁ କାନ ଖୁଡ଼ଖୁଡ଼ା ହେସି। ବୋଇଲେ ସେ ଖାଡ଼ି ଯେବେ ଯେନ୍ ପକେଇ ଦେଇଥିବି, ବାଇଚାନ୍ସ ନେ କେନେ ପଡ଼ି ଯାଇଥିବା ବୋଇଲେ ଯଦି ପାଇଲା, ସେତକର୍ କାନ ସେଥିରେ ଖୁଡ଼ଖୁଡ଼େଇ ହେବା ହେଲା। ବୋଇଲେ ସେ ଜାନି ପାରୁଛେ, ମାନେ କେନ୍ଟା ମତେ ଦେଖୁଛେ ନା, ସବୁ କାମ ମୁଇଁ କରୁଛେଁ, କେନ୍ଟା କାଣା, କେନ୍ଥିରେ କାଣା କରୁଛେ ମୋର୍ ମା ବୋଲି, ସେ ବି ସେଟା ଇଏ କରବା। ଯଦି ମୁଇଁ ଯେନ୍ ବଣ୍ଢାଉଛେଁ ଝାଡ଼ୁ ଦେଖିଲେ ସେ ବି ମୋର୍ ପୁଅ ବି ବଣ୍ଢାଉଛେ, ଯେନ୍ତା କି ଜାନି ପାରୁଛେ। ତ ଇଟା ତାହାକେ ସାର୍ଟ ପେଣ୍ଟ ପୁଣା ପିନ୍ଧେଇ ସାଇଲି, ଯାଉଛେଁ ତାହାକେ ଟିକେ ଖୁଆଇ ଦେବି। ତ କ୍ୟାମେରାଟା ଆଗରେ ରଖିଦେଇଛେ କିନି, ଦେଖ ସେ ଆସିକିରି କେନ୍ତା ହେବା ଯେ। ଦେଖ ସେ, ମୁଇଁ ଇଆଡ଼େ ଥିଲି କିନି, ସେ ହେଟା ଦେଖୁଛେ, ତାର୍ ସବକୁ ପଲେଇ ଯାଉଛେ, ମୁଇଁ ଲାଜରେ ଏଟା ମୁଇଁ ଡାକଲି, ଆ ଆ ବୋଲି ଏନ୍ତା, ମୁଇଁ ହେଟା ଆସ୍ବା ଯାଇକିରି। ହେ ଆୟାନକୁ ଖେଳବା ଲାଗି ଦେବି। ହେଟା ମୋର୍ ପୁଅ, ତୁଇ ନୁହେଁ ମୋର୍ ପୁଅ। ତ ସାଙ୍ଗମାନେ, ତାର୍ ବାପା ଆଇଥିଲେ ଖାଇ ବୋଇଲେ, ତାର୍ ବାପା ସାଙ୍ଗେ ବାଟ ଗୁଡ଼ାଲା ଯେ ଇଟା ଯାଇଥିଲା ତଲକେ ବୋଇଲେ ମୁଇଁ ନେଇ ଯାଇଥିଲି। ଘିନି ଦେଲେ କାଇଁ ସେ ଅଙ୍ଗୁର ଆଉ ଚକୋଲେଟ୍ ବୋଇଲେ ଇଟା ଯାଇକି ମୁଇଁ ଆସଲା। ଧୋଇ ଦେବି, ଚାଲ, ଧୋଇକିରି ଖାଇବୁ ଚାଲ। ଚକୋଲେଟ୍ ନାଇଁ ଖା, ଚକୋଲେଟ୍ ସବୁବେଳେ ଭଲ୍ ନାଇଁ ବେଟା। ଆ, ଆ, କାଁ କରବ କହ, ସବୁବେଳେ ତାର୍ ବାପା ସାଙ୍ଗେ ଖାଲି ବାଟ ଗୁଡ଼ାଉଛେ ଯିବି ବୋଲିକିରି। ଆ, ଧୋଇ ଦେବି, ଆ, ଧୋଇ ଦେବି, ଆ। ହଁ, ଦେ, ଧୋଇ ଦେବି, ଦେ। ବାବୁ ନାଇଁ ବୋଲଛେ, ଦେଖଲା? ଦେ, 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 ଦେ ତ। ଦେ, ଧୋଇ ଦେବି, ଦେ, ଧୋଇ ଦେବି, ଖାଇବୁ, ଦେ। ହଁ, ହୁ, ମତେ ଡରାଉଛେ, ଦେଖଲା, ହୁ ବୋଲିକିରି। ତୁଇ ଖାଇବୁ। ଦେ, ଦେ, ଦେ। ଦେ, ଧୋଇ ଦେବି, ଦେ ରେ। କାହିଁ ଯିବି? ମୁଇଁ ବି ଖାଇବି, ଦେ ଗୋଟେ ପୁଅ। ମତେ ଗୋଟେ ଦେ। ହଁ ମାମା। ଗୋଟେ, ଗୋଟେ ଦେ। ସବୁ ଦେ। ମତେ ସବୁ ଦେ। ମତେ ସବୁ ଦେ। ହଁ, ଗୁଟେ ଦେ। ନା, ଗୁଟେ ବି ଆନି ନାଇଁ ଦଉ। ଦେ, ଗୁଟେ ଦେ। ଏ ଚକୋଲେଟ୍ ନାଇଁ ଦିଆ ହେଲେ। ଏ ଚକୋଲେଟ୍ ନାଇଁ ଦିଆ। ଏ ଚକୋଲେଟ୍ ନାଇଁ ଦିଆ। ଦେ, ଗୁଟେ ଦେ। ଗୁଟେ ଦେବୁ କି କାନ୍ଦବି ନା ହେଲେ। ହଁ, ଦେ ଗୋ ମୋର୍ ପୁଅ, ଦେ, ଦେ। ଚହରାଉଛେ ଦେଖିଲ, କେଡ଼େ ଚାଲାକ। ଦେ ଗୁଟେ। ଆମର ଆୟାନ ଦେସି ଗୁଟେ। ମମିକୁ ଗୁଟେ ଦେଇଦେ ବେଟା। ଦେବ, ଲଲେଇ ମମିକୁ ଦେ ଗୁଟେ। ଦେବ ଗୁଟେ। ଧରି ଆନଲି। ନାଇଁ ଧରି, ତାହାକେ ଧରି ଯା ବୋଲଛେ। ହଁ, ଦେ, ଦେ ପୁଅ ଗୁଟେ। ହେଇରି, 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 ଦେ। ଦେବ ଗୁଟେ। ଇଏ ବା ଦେଖିଲ ତାକେ? ହଁ, ହଁ। ଇବ, ହଁ। ନାଲି ଆଖି ଦେଖାଉଛେ, ହଁ। କାଣା? ମୁଇଁ ତ ଇତାର ଭାଷା ବୁଝି ନାଇଁ ପାରବା, ଆପଣମାନେ ଯଦି ବୁଝି ପାରୁଥିବେ ତ ମତେ କମେଣ୍ଟ ଦ୍ୱାରା କହିବେ କାଣା କାଣା କହୁଛେ ଯେ। ଦେ ଗୁଟେ ଦେ। ଦେ। ମୁଇଁ ପଲାଉଛେଁ ସେନେ, ତୁଇ ନାଇଁ ଦଉ ତ ମୁଇଁ କାଁ କରବି ନା, ମୁଇଁ ଦେଖୁଥିବି ତ ଖାଉଥିବ, ମୁଇଁ ଯାଉଛେଁ। Bye bye. ଦେଖିଲେ ବାଏ ବାଏ କରୁଛେ। ତ ଦେଖୁନ୍ ସାଙ୍ଗମାନେ, ଏବେ ହେଇଗଲାନି ଏଟା ସନ୍ଧ୍ୟା, 5:30 ହେଇଗଲାନ, ବେଲ ବୁଡ଼ି ଗଲାନ। ତ ଇଟା ମୁଇଁ ରାତିର୍ ଲାଗି ରାନ୍ଧି ରୁନ୍ଧା ଦଉଛେନ। ଆଉ ଜଲ୍ଦି ରାନ୍ଧି ଦଉଛେଁ ଆଜି, ତଲକେ ଟିକେ ଯିବି, ଗଛମାନଙ୍କୁ ପାନି ପୁନା ଦେବାର୍ ଅଛେ। ତାପରେ ପାନି ପୁନା ଦେଇକି ଆସ୍ଲେ ତାପରେ ସନ୍ଧ୍ୟା ସୁନ୍ଧି ଦେବି ବୋଲି ହେଥିର୍ନୁ ଆଘ ଟିକେ ରାନ୍ଧି ବାଢ଼ି ଦେସି ଆଉ ତଲକେ ଯିବି ବୋଲି। ଏନ୍ତେ ବି ଆଉ ଖରା ଦିନ ଲେଖାନ୍ ଲାଗଲାନ କିନି ବୋଇଲେ କିନି, ହେଥିର୍ନୁ ଜଲ୍ଦି ଜଲ୍ଦି ଟିକେ ରାନ୍ଧି ଦେସି, ବାବୁ ବି ଜଲ୍ଦି ଖାଇବା ବୋଲି ହେଥିର୍ଗୁନୁ। ତ ଇଟା ଦେଖୁନ୍, ଆଜି ରାନ୍ଧି ଦଉଛେଁ, ଏଟା ରାହାଡ୍ ଡାଲି ରାନ୍ଧି ଦେଇଛେଁ, ଆଉ ହେଟା ଆଲୁ ଟିକେ ମସଲା ଦେଇକିରି ଭାଜି ଦେଇଛେଁ। ତ ଏବେ ହେଇଗଲାନ ସନ୍ଧ୍ୟା, ଆଉ ସନ୍ଧ୍ୟାର ରନ୍ଧା ବଢ଼ା କିନି ମୁଇଁ ସବୁ ସାରି ସାରିଲିନି, ସବୁ କାମ ଟୋଟାଲ ମୋର ସରିଲାନ। ଏବେ ଇଟା ମୁଇଁ ସନ୍ଧ୍ୟା ସୁନ୍ଧ୍ୟା ଦେଇ ସାରିଲି, ଆର୍ ଇଟା ଆସୁଛେ ରନ୍ଧା ବଢ଼ା ବି ମୋର ସବୁ ସରି। ଆଜି ରାନ୍ଧିଛେଁ କିନି ଆଲୁ ଭଜା, ଏଇଟା ଦେଖୁନ୍ ଆଲୁ ଭଜା, ଆଉ ଏଇଟା ଡାଲି, ଆଲୁ ଭଜା ଡାଲି କରିଦେଇଛେଁ ଆଜି। ରାନ୍ଧି ରୁନ୍ଧା ସାରିଲିନ ବି। ତା କାଣା କା, ଆୟାନ ଯେ କିନି, ଆୟାନ ଯେ ଦେଖୁଛେ ମୋବାଇଲ ଟିକେ। ସନ୍ଧ୍ୟା ଦେଲି ବୋଇଲେ କିନି ତାହାକେ ମୋବାଇଲ ଟିକେ ମୋର୍ ଭାଇ ଦେଇ ଦେଇଛେ ବୋଇଲେ ସେ ବସିଛେ। ଏଇଛିନକା ଇଏ ବି ଆସିଛେ, ଏ ଆସଲା, ଧରି ଧରା ଦେଲା ବୋଇଲେ ମୁଇଁ ସନ୍ଧ୍ୟା ସୁନ୍ଧି ଦେଲି, ସେ ଦେଖୁଛେ ବସିକିନି। ବାବୁ, କାଣା ଦେଖୁଛ ଧନ? କେନ୍ତା କରି ସାରିଲାନ, ଡେଗି ଡେଗି ଦେଖୁଛ କିନି ଏଇଟା। ଆଜି ମୋର୍ ପୁଅ କେନ୍ତି ପାଉଡର ମାଖିଛେ ଦେଖବ? ଟିକେ ଇଆଡ଼େ ମୁହଁ କର ତ ବେଟା। ମାଗୋ। ଏ ଦେଖ ତ ଇଆଡ଼େ ଆଇଜାନ। ଏ ଦେଖ ତ ଇଆଡ଼େ କିଏ ଯେ? ଏ ଧର, ଏ ସିଙ୍ଗଡ଼ା ଧର, ବରାଟେ ଧର। ଧର, ଏ ବରା ଧର, ଏ ଦେ। ଏ ବରା ଧର। ଦେଖ ତ, ମୋବାଇଲ ଭିତରକା ପୁରା ତୁଇ ଆଉ ନାଇଁ ନ। ଇଛା ଦେଖ, ଦେଖ। ଇଛାଟା ବନ୍ଦ ହେଇଗଲା, ଦେଖ ଇଛା। ଏ ମା ଲଗା, ଲଗା। ମୁହଁ ଦେଖ ନ। ପାଉଡର ମାଖିଛେ ଏଟା। ସାଙ୍ଗମାନେ, ହେଇଗଲାନ 6:30ଟା। ତ ଆମର ଆୟାନଙ୍କ ଯାଉଛେଁ ଏଛେନ୍ ଟିକେ ଖୁଆଖୁଇ କରବି, ତ ଆଜି ଭିଡିଓଟା ମୁଇଁ ଏଣ୍ଡ କରୁଛେଁ। ଡାଲି ଭାତ ଟିକେ ଖୁଆଇଦେବି ଯାଉଛେଁ ବୋଇଲେ ଶୁଇ ପଡ଼ବା କିନି ହେଥିର୍ଗୁନୁ। ତ ଆଜି ଭିଡିଓଟା ମୁଇଁ ଏଣ୍ଡ କରୁଛେଁ। ଯଦି ଭଲ ଲାଗିଥାଏ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ। ବାବୁ, ବାଏ ବାଏ କରିଦେ ଟିକେ, ବାଏ ବାଏ କରିଦେ ଟିକେ, ବାଏ ବାଏ।